ତ ମୁଇଁ ଫାଇନାଲି ପହଞ୍ଚି ଯାଇଛେଁ ବରପାଲି କେ। ଆର୍ ଆପଣମାନେ ଥମ୍ବନେଲ୍ ଦେଖିକି ତ ଜାନି ସାରିଛନ୍, ଆଜି ମୁଇଁ ଭୀଷ୍ମଦେବ ଆଜ୍ଞାଙ୍କର ଘରେ ଅଛେଁ। ହେଲେ ଆଜି ଆଜ୍ଞା ଘରେ ଭିଡିଓ ନାଇଁ ଆସନ୍, ତାଙ୍କର ଟିକେ ଦେହ ପାଇଁ ଅସୁବିଧା ଅଛେ। ତ ଆଜି ତାଙ୍କର ପୁଅ ଆଇବେ, ଆଉ ଯାଉଁ ଆଜ୍ଞାଙ୍କର ସାଙ୍ଗେ ଭେଟ ଘାଟ ହେମା ଆଉ କଲେକ୍ସନ ମାନେ ବି ଦେଖମା। ତ ଚଲୁନ୍ ଆଜ୍ଞାଙ୍କର ସାଙ୍ଗେ ଭେଟ ଘାଟ ହେମା। ଆଜ୍ଞା ଜୁହାର। ଜୁହାର। ଆଉ ସାନ ଭାଇକୁ ବି ଜୁହାର। ଜୁହାର। ଆଚ୍ଛା ଆଜ୍ଞା, ବଡ଼ା ଅସୁବିଧାରେ ପଡ଼ି ଯାଇଛନ୍, କେନ୍ତା ବର୍ତ୍ତମାନ ଠିକ୍ ଅଛନ୍? ହଁ, ଠିକ୍ ଅଛେ, ଠିକ୍ ଅଛେ। ତ ଆଜି ଆପଣ ଭିଡିଓରେ ନାଇଁ ଆସନ୍? ନାଇଁ ଆସନ୍। ଆଚ୍ଛା ଆଜ୍ଞା, ଆଜି ଆପଣଙ୍କର ବାବୁ ଭିଡିଓରେ ଆସବେ। ଠିକ୍ ଅଛି। ତ ଆଚ୍ଛା, ବାବୁକୁ ସବୁଥିରୁ ପହଲା ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ଆଚ୍ଛା ଭାଇ, ସବୁଥିରୁ ପହଲା ନିଜର ଗାଁଟା, ନିଜର ନାଁ ଆମକୁ ବତେଇ ଦେବେ, ନାଁ କାଣା? ସୋମ ମେହେର। ଆଚ୍ଛା, ଆଡ୍ରେସ ଫେଡ୍ରେସ ତ ସବୁ ହେଇଟା ହେ। ହଁ। ମୋବାଇଲ ନମ୍ବର ବତାବ, କେନ୍ଟା ଦେବ ଯେ କଣ୍ଟାକ୍ଟ କରବାର ଲାଗି? 933 ହଁ। 7631607। ହ୍ୱାଟ୍ସଆପ୍ କଲିଂ ଦୁଇଟା ଗୁଟେ? ଦୁଇଟା ଗୁଟେ। ଚଲୋ ଠିକ୍। ତ ଆଜି କାଏଁ କଲେକ୍ସନ ଦେଖାମା ଭାଇ? ଆଜି ବଡ ଶାଢୀ ଦେଖାମା ସବୁ। ଆଉ ସାନ ଶାଢୀ ମାନେ? ସାନ ଶାଢୀ ବି ଟିକେ ଦେଖେଇଦମା। ଆଚ୍ଛା, ଠିକ୍ ହେ। ଇଟା 1100 ଟଙ୍କା ପଡୁଛେ। ଆଚ୍ଛା, ଇଟା 1100 ଟଙ୍କା ନାଇଁ? ଠିକ୍। ଇଟା 1000 ଟଙ୍କା ପଡୁଛେ। ଇଟା 1000 ଟଙ୍କା। ହଁ। ଇ ବଣ୍ଡଲ ହଉଛେ 1200 ଲେଖା ହଉଛେ। ଇଟା 1200 ବାଲା। ହଁ, 1200। ଠିକ୍। ଆର୍ ଇଟା? ଇଟା 3000 ଟଙ୍କା ହଉଛେ। ହଁ, 3000 ଟଙ୍କା। 3000, 3200 ଏନ୍ତା ଆସବା। ଇଟା ଥାନ୍ ଡିଜାଇନ ଇଟା? ନା, ଧଡ଼ି ମୁଁ ସବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ବାକିଟା? ଇମାନଟା ବି ସବୁ 3000, 3200 ଆସିଯିବା। ଆଚ୍ଛା, ଆଚ୍ଛା। ଇମାନଟା 3000 ତକ ଆସିଯିବା ବଣ୍ଡଲ। ଠିକ୍। ଆର୍ ଇଟା ଯେନ୍ ରଖିଛେ? ଇଟା 1700 ଲଗା ଆସିଯିବା। 1700। ହଁ, ଇଟା 1800 ଲାଗିଯିବା ଇ ବଣ୍ଡଲ। ଇଟା ଲାଗିବା 1900 ଲାଗିଯିବା। 1900 ଲାଗିଯିବା, ନାଇଁ? ଆଚ୍ଛା, ତ ଆଜ୍ଞା, ଆଜି ଯେନ୍ ଆମେ ବଡ ଶାଢୀ ଦେଖାମା, ସେଟାର ଦାମ କେତେରୁ କେତେ ଭିତରେ ଆସବା? ଆମରଟା 11,000 ଟଙ୍କା ଅଛି। ସବୁନୁ ବଡ ଶାଢୀ 11,000 ଟଙ୍କା। 11,000, ନାଇଁ? ଭିଡିଓ କେ ଲାଇକ୍, ସେୟାର ଅଉର ସବସ୍କ୍ରାଇବ କରୁନ୍। ଏକ ନମ୍ବର। ତ ଆମେ ଇ ଥାପିରୁ କଲେକ୍ସନ ଦେଖାବାଟା ଷ୍ଟାର୍ଟ କରମୁ। ଦେଖୁନ୍, ସବୁ ଶାଢୀ ଆପଣଙ୍କୁ ମିଲନ ଡିଜାଇନରେ ମିଲବା। ଆଉ ମିଲନ ଡିଜାଇନ ତ ଜାନିଛନ୍, ବହୁତ ମାନେ କଷ୍ଟଲି ପଡସି, ବଟ୍ ଆମେ ଆଜ୍ଞାକରନୁ ଇତାର ଦାମ ଜାନମା, କେତେ ପଡବା ଯେ ଇ ଶାଢୀ ମାନେ। ପହଲା ଆପଣମାନେ କାମ ମାନେ ଆପଣମାନେ ଦେଖୁନ୍, ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ବି ଦେଖିଦେମା। ଆରେ ବାହ! ଆଚ୍ଛା ସାନ ଭାଇ, ଲାଗୁଛେ ବହୁତ ବଢିଆ ଶାଢୀ ପ୍ରେଜେଣ୍ଟ କରୁଛ। କେଭୁନୁ ଇ ବାପା ସାଙ୍ଗେ କାମେ ଲାଗିଛ? ମୋରଟା ହେଲାନ ବର୍ଷେ। ଆରେ ବାହ, ବହୁତ ବଢିଆ, ବହୁତ ବଢିଆ, ବାପାକେ ସପୋର୍ଟ କରୁଛ। ଆଜ୍ଞା, ଇତାର ଦାମ ବତାବେ ତ? 9000 ଟଙ୍କା ପଡିଯିବା। ଇଟା ଫାଇନାଲ ଆମକୁ 9000? 9000। 9000। ଆମକୁ ଇଥି କିଛି ଅଫର ପୁରା ନାଇଁ ଦନ୍? ଇଟା 1000 ଟଙ୍କା ଅଫର ଏଇ ଶାଢୀରେ। ଆଚ୍ଛା, 1000 ଟଙ୍କା? 1000 ଟଙ୍କା ଅଫର। ଆରେ ଭାଇ। ଇଟା 10,000 ଲେଖା ବିକୁଥିଲେ, 9000ରେ ଦେଇଦେମୁ। 9000 ଦେଇଦେବେ। ହଁ। ଠିକ୍, 10,000 ପଡୁଛି। ଦେଖୁନ୍, ମିଲନ ଡିଜାଇନ କଲେକ୍ସନ ଆର୍ ଗୁଟେ ଦେଖୁନ୍, ପ୍ରାୟ ଆମକୁ ଦେଖା ଯାଉଛେ ଇନେ ମିଲନ ଡିଜାଇନର କଲେକ୍ସନ ମାନେ ଅଛେ। ଆରେ ୱାହ, ୱାର୍କ ଆପଣମାନେ ଦେଖୁନ୍, ନୂଆ ନୂଆ କଲେକ୍ସନ ଆମକୁ ଦେଖବାକେ ମିଲୁଛେ। ଇଥି ବ୍ଲାଉଜ ପିସ୍ ଅଛେ ନାଇଁ? ଇନେ ବି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। ଆରେ ୱାହ, ମିଲନ ଶାଢୀରେ ଫିର୍ ବ୍ଲାଉଜ ପିସ୍। ହଁ। ଚଉଡ଼ା ଧଡ଼ି ଦେଖୁନ୍, ଚଉଡ଼ା ଧଡ଼ି। ଆର୍ ମିଲନ ଶାଢୀରେ ବ୍ଲାଉଜ ପିସ୍ ଆସୁଛେ। ବଡି ସାଇଡ୍ ଦେଖିଦେମା। ଆର୍ ଆଜ୍ଞା, ଇତାର ଦାମ ବତାବେ? ଇଟା 9000 ଟଙ୍କା ରହୁଛେ। ଇଟା ବି 9000। ଓ ଭାଇ, କ୍ୱାଲିଟି ଦେଖୁନ୍, ଶାଢୀ କେନ୍ତା ହେଇଛେ। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଇଥି ଗୁଟେ ବହୁତ ବଢିଆ ଗୁଟେ ୱାର୍କ ହେଇଛେ, ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ଇଟା ଗୁଟେ ବହୁତ ବଢିଆ ୱାର୍କ ହେଇଛେ। ଇଟା 8000 ଟଙ୍କା ଲାଗିବା। ଆଜ୍ଞା, 8000? ହଁ, 8000 ଟଙ୍କା। ବହୁତ ବଢିଆ, 8000 ଟଙ୍କା ପଡବା। ଦେଖୁନ୍, ଫାଇନାଲ ଆମକୁ 8000 ପଡିଯିବା। ଆର୍ ବଡି ସାଇଡ୍ ଟିକେ ଭଲସେ ଦେଖାବି ଭାଇ। ଦେଖୁନ୍, ବହୁତ ବଢିଆ, ବହୁତ ବଢିଆ। ଆଉ ବାପାକୁ ହେଲ୍ପ କରବା ସାଙ୍ଗେ ସ୍କୁଲ ଯାଉଛ କେନ୍ତା? ହଁ, ସ୍କୁଲ ଯାଉଛେ। କେତେ କ୍ଲାସରେ ପଢୁଛ? ଇଟା 10thର ଏକ୍ଜାମ ଦେଇଛେଁ। ଏକ ନମ୍ବର ବେଟା, ପକ୍କା ଇଟା ବଢିଆ ରିଜଲ୍ଟ ଆଇବା। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଆରେ ବାହ, ଦେଖୁନ୍ କଲେକ୍ସନ ଦେଖୁନ୍, ପାଟ ଧଡ଼ି ବାଲା କଲେକ୍ସନ ହେ। ଏକ ନମ୍ବର, ଏକ ନମ୍ବର। ତ ମୋର୍ ଭିଡିଓରେ ପହଲା ଥର ଗୁଟେ ଏତ୍କି କମ୍ ରେଞ୍ଜର ଗୁଟେ ବେପାରୀ ଆଜ୍ଞା ଘରେ ଆଇଛନ୍। ସାନ ଭାଇ, ଏକ ନମ୍ବର, ଦଦା ବଲବ ହେଲା, ଠିକ୍। ତ ମୁହଁ ସାଇଡ୍ ଆମେ ଦେଖମା, ବଡି ସାଇଡ୍ ବି ଦେଖିଦେମା। ମାନବାକେ ପଡବା, ଏତ୍କି କମ୍ ବୟସର ଛୁଆର ଏକ୍ସପିରିଏନ୍ସକେ ଦେଖଲା ବେଲେ। ଆଜ୍ଞା, ଇଟାର ଦାମ ବତାବେ? 8500 ଟଙ୍କା ଲାଗୁଛେ। 8500। ଗୁଟେ ବର୍ଷ ନୁ ବାପାକେ ହେଲ୍ପ କରୁଛନ୍। ଆପଣମାନେ ଶାଢୀ ପ୍ରେଜେଣ୍ଟ କରବାର ତରିକାରୁ ଆପଣମାନେ ଜାନି ପାରୁଥିବେ। ଦେଖୁନ୍, କେତେ ଫଟ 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 ଦେଖଉଛନ୍। କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆରେ ବାହ, ମିଲନ ଶାଢୀ ମାନେ। ଇଟା କେତେ ହେବା ଆଜ୍ଞା? 7500 ଲାଗୁଛେ। 7500। ବଡି ସାଇଡ୍ ଟିକେ ଭଲସେ ଦେଖେଇଦେବେ। ଆମେ ଫୁଲ ସ୍କ୍ରିନରେ ଦେଖାମୁ ତାର ୱାର୍କଟା। ଠିକ୍। ଆଉ ଦେଖମା କଲେକ୍ସନ ମାନେ, ୱାଓ। ଆଚ୍ଛା, କାଣା ବାବୁ, ସେ ସବୁ ଶାଢୀ, ସବୁ ମିଲନ ଡିଜାଇନ କେଁ? ଏଟା ମିଲନ ଶାଢୀ ମାନେ ସବୁ। ସବୁ ବି ଅଛେ। ଓ, ଅଲଗା ଅଲଗା ଭେରାଇଟି ଅଛେ ନାଇଁ? ଠିକ୍, ଠିକ୍, ଠିକ୍। ଆରେ ବାହ, ଦେଖୁନ୍, ବହୁତ ସୁନ୍ଦର ପଶାପାଲି ୱାର୍କ ହେଇଛେ। ଧଡ଼ି ଥି ଫେର୍ ପାଟ ଧଡ଼ି କାମ ହେଇଛେ। ଦେଖୁନ୍, ମୁହଁ ସାଇଡ୍ ଦେଖୁନ୍, ପୁରାପୁରି ପାଟ ମଡେଲ, ବଢିଆ କାମ ହେଇଛେ। ବଡି ସାଇଡ୍ ଟିକେ ଭଲସେ ଦେଖାବେ ତ। କେତେ ତକ ଲଗାବେ ଆଜ୍ଞା? ଏଟା 8500 ଟଙ୍କା ଲାଗୁଛେ। ମାତ୍ର 8500। ଆଜ୍ଞା, ବାହାରୁ ଘିନଲେ ଆମକୁ କେତେ ପଡିଯିବା? ହଁ, 10,000 ଉପରେ ଲାଗିବା। ଆରେ ବାପ ରେ ବାପ। ନେକ୍ସଟ, ନେକ୍ସଟ, ନେକ୍ସଟ କଲେକ୍ସନ ଦେଖୁନ୍। 1500, 2000 ପାଖାପାଖି ଲେସ୍ କରି ଆଜ୍ଞା ଘରେ ବତଉଛନ୍। ଆର୍ ଆପଣମାନଙ୍କୁ ତ ଡାଇରେକ୍ଟ 1000 ଟଙ୍କା କଟ୍ କରିକି ଇ ଶାଢ଼ୀ ଦାମ ମାନେ ବତଉଛନ୍। ଦେଖୁନ୍, ଖାଲି ମିଲନ ଡିଜାଇନ କଲେକ୍ସନ ମାନେ। ଆଜ୍ଞା, ସବୁଥି ବ୍ଲାଉଜ ପିସ୍ ଆଇବା? ହଁ, ସବୁଥି ବ୍ଲାଉଜ ପିସ୍ ଆଇବା। क्या बात है! ଆପଣମାନେ ସବୁ କଲେକ୍ସନ ଦେଖି ପାରୁଛନ୍। ଦେଖୁନ୍, ମିଲନ ଶାଢ଼ୀରେ ଫେର୍ ବ୍ଲାଉଜ ପିସ୍ ଆସୁଛେ। ଏଟା 8000 ଟଙ୍କା ଲାଗୁଛେ। 8000। ଆର୍ ଦେଖମା, ଆଉ କାଣା କଲେକ୍ସନ ମାନେ ଅଛେ? ଏଟା ମିଲନ ଏଟା। ଇଟା ବି ମିଲନ ଡିଜାଇନ? ଏଟା ବି ମିଲନ ଡିଜାଇନ। ଆରେ ବାହ, ପାଟ ଧଡ଼ି କାମ ହେଇଛେ। ୱାର୍କ ମାନେ ଆପଣମାନେ ଦେଖୁନ୍, ପୁରାପୁରି ହେଭି ହେଭି ଶାଢ଼ୀ ଦେଖୁନ୍, ଆଉ କ୍ୱାଲିଟି କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍। ନୂଆ ବର୍ଷ ସ୍ପେଶାଲ। 8400 ଲାଗୁଛେ। 8400, ଫୁଲ ଡିସକାଉଣ୍ଟ ହେଇକିରି? ହଁ, ଡିସକାଉଣ୍ଟ କାଟି। ଆଚ୍ଛା, ଆଚ୍ଛା, ଠିକ୍। ମୁଁ ଏ ବଡି ସାଇଡଟା ବି ଦେଖିଦେମା। ଆଜ୍ଞା, ଡବଲ ଧଡ଼ି କିଛି ଅଛେ ଆପଣମାନେ? ଡବଲ ଧଡ଼ି। ଅଛେ ନାଇଁ? ଦେଖମା ବୋଲ ନାଇଁ? ହଁ। ଦେଖମା, ଠିକ୍। ସେଟା ଗୁଡ଼ା କେତେଟା ଦେଖାବେ ତ? ଆମେ ଡବଲ ଧଡ଼ି ବି ଦେଖମା ଆଜ୍ଞା, କେନ୍ କେନ୍ ଟାଇପର ଅଛେ କଲେକ୍ସନ ମାନେ, ଆଉ ଦାମ ମାନେ ବି ଜାନମା। ଓ ଭାଇ, କାମ ମାନେ ଆପଣମାନେ ଦେଖୁନ୍ କେନ୍ତା ହେଇଛେ। 7300 ଲାଗୁଛେ ଏଟା। ମାତ୍ର 6300 ଆଜ୍ଞା। 7300। ବ୍ଲାଉଜ ପିସ୍ ଫେର୍ ସାଙ୍ଗେ ହେବା। 7300। ଏକ ନମ୍ବର, ଏକ ନମ୍ବର। ତାର ମୁହଁଟା, ଏ ବଡି ସାଇଡ ବି ଦେଖିଦେମା। ଦେଖୁନ୍। ଆଚ୍ଛା ଭାଇ, ଆଡ୍ରେସଟା ଥରେ ରିପିଟ କର ତ। କୁଷ୍ଟାପଡ଼ା ବରପାଲି, ନିୟର ଗଣ୍ଡାରାମ ଜୁଏଲର୍ସ। ଆଚ୍ଛା, ଠିକ୍, ବହୁତ ବଢ଼ିଆ। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍ ଆଜ୍ଞା, ଇତାର ଦାମ ବତାଲେ ତ? 8300। 8300। ଆଚ୍ଛା, ଦେଖୁନ୍, ଆର୍ ଗୁଟେ କଲେକ୍ସନ। ଆରେ ବାହ, ଦେଖୁନ୍, ଫୁଲ ହେଭି ଶାଢ଼ୀ ଦେଖୁନ୍। ଆଜ୍ଞା, ଇଟା ପୁରା ହୋଲସେଲ ଦାମ କେତେ ହେବା? ଇଟା 8200 ଲାଗ୍ବା। 8200। ଦେଖୁନ୍, କଲେକ୍ସନ ଦେଖୁନ୍, ପୁରା ଯେନ୍ଟା ବି ଦେଖବେ, ହେଭି ହେଭି କଲେକ୍ସନ ହେ, ଆଉ ହୋଲସେଲ ଦାମରେ ଆପଣମାନେ ଦେଖୁଛନ୍। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା ଯେ। ଦେଖୁନ୍ ଆଜ୍ଞା, ଇଟା ପୁରା ସୁତି ଶାଢ଼ୀ ହେ ତ? ହଁ, ସମ୍ବଲପୁରୀ କଟନ ଶାଢ଼ୀ। ପୁରା କଟନ ଶାଢ଼ୀ ହେ ନାଇଁ? ଦେଖୁନ୍, ଗୁଟେ ବି ଆପଣମାନେ ପଲିଷ୍ଟର ମିକ୍ସ ନାଇଁ ପାନ୍, ପୁରା ସୁତି ଶାଢ଼ୀ ଆର୍ ହାତ ବୁନି ଶାଢ଼ୀ ହେ। ହାତ ବୁନି ଶାଢ଼ୀ। ଦେଖୁନ୍, କଲେକ୍ସନ ମାନେ। ମୁହଁ ସାଇଡ ଦେଖିନେଲା, ବଡି ସାଇଡ ବି ଦେଖମା। କେତେ ଲଗାବେ? 7.5 ଲାଗ୍ବା ଏଟା। 7500। ଚଲୋ, ବଢ଼ିଆ। ଆହୁରି କଲେକ୍ସନ ମାନେ ଅଛେ, ଆମେ ଭିଡିଓରେ ଦେଖମା। ଦେଖୁନ୍। ମିଲନ ଶାଢ଼ୀ। ମିଲନ ଶାଢ଼ୀ, ଦେଖୁନ୍। ପିଓର ମିଲନ ଶାଢ଼ୀ ଦେଖୁନ୍। ଗୋଟେ ସୂତାର ଏଟା ସବୁ। ଏକ ନମ୍ବର, ଏକ ନମ୍ବର କଲେକ୍ସନ ଦେଖୁନ୍, କଲର ବହୁତ ବଢ଼ିଆ ଲାଗୁଛେ, ୱାର୍କ ବି ବଢ଼ିଆ ଲାଗୁଛେ। ୱାଓ, ବକ୍ସ ମଡେଲ ଦେଖୁନ୍ କେନ୍ତା ହେଇଛେ, ମୁହଁ କାମ ଦେଖୁନ୍। ଆଜ୍ଞା, ବାନ୍ଧତି ମାଛ କାମ ହେଇଛେ ନି? ମାଛ କାମ। ଠିକ୍, ଠିକ୍। କେତେ ଲଗାବେ ଫାଇନାଲ? 7.5 ଲାଗ୍ବା। 7500। ହଁ, ମିଲନ ଶାଢ଼ୀ ତ ଶସ୍ତାରେ ନାଇଁ ଆସେ। ଦେଖମା ଆଉ କଲେକ୍ସନ। Light colour. Light colour. ଓ ଭାଇ, ଦେଖୁନ୍, ଲାଇଟ କଲର ସମସ୍ତଙ୍କ ଫେଭରେଟ ହେ। ଦେଖୁନ୍, ସ୍ପେଶାଲ ଲାଇଟ କଲର ଉପରେ ଦେଖଉଛନ୍। ଚଉଡ଼ା ସପ୍ତା ଧଡ଼ି ବି ହେଇଛେ, ମୁହୁର ବାନ୍ଧ କାମ ଦେଖୁନ୍। ବଡି ସାଇଡ ଟିକେ ଭଲସେ ଦେଖେଇଦେବେ। ଫାଇନାଲ କେତେ କହୁଛନ୍? 8300। 8300। ବହୁତ ବଢ଼ିଆ, ଏକ୍ସେଲେଣ୍ଟ। ନେକ୍ସଟ ଦେଖୁନ୍, ଇଟା ବି ଲାଇଟ କଲର ଅଛେ। ଆଚ୍ଛା, ଲାଇଟ ଆଉ ଡିପ୍ କଲର ଅଛେ। ଆରେ ବାହ, ଇଟା କେନ୍ କିସମର ସପ୍ତା ପ୍ୟାଟର୍ନ ହେଇଛେ, ଆପଣମାନେ ଦେଖି ପାରୁଛନ୍। ଦେଖମା, ଇତାର ବି ଟୋଟାଲ ଲୁକଟା କେନ୍ତା ଆସବା ଯେ। ଦେଖୁନ୍। 8300। ଆରେ ବାହ, 8300। 8300। ଏକ ନମ୍ବର, ଏକ ନମ୍ବର, ବଛା ବଛା କଲେକ୍ସନ ଦେଖୁନ୍, ତାଗଡ଼ା ତାଗଡ଼ା କଲେକ୍ସନ ମାନେ ଦେଖୁନ୍। 8300 ଫାଇନାଲ ଦାମ ବତେଇ ନେଲେ। ତ ଆଜ୍ଞା ଘରେ ବତାଲେ, ଇହାଦେ ଆମକୁ ଇଟା କମ୍ ଦାମରେ ଆପଣଙ୍କୁ ମିଲନ ଡିଜାଇନ ଶାଢ଼ୀ ମାନେ ମିଲବା। ଦେଖୁନ୍, ଇଟା 5500 ଟଙ୍କା। 5500 ଆଜ୍ଞା? ହଁ, 5500। ଇଥି ବ୍ଲାଉଜ ପିସ୍ ଆଏବା? ବ୍ଲାଉଜ ପିସ୍ ନା। ନାଇଁ ଆସେ। ଠିକ୍, ଠିକ୍, ଠିକ୍। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, ଫେର୍ ବି ଥରେ ଚେକ୍ କରିଦେମା, ବ୍ଲାଉଜ ପିସ୍ ଅଛେ କି ନାଇଁ ଚେକ୍ କର ତ। ଦେଖମା, ବ୍ଲାଉଜ ପିସ୍ ଅଛେ କି ନାଇଁ? ନାଇଁ ନ, ଠିକ୍, ଠିକ୍, ଠିକ୍। ବ୍ଲାଉଜ ପିସ୍ ନାଇଁ ନ। ଏଟା ସବୁ ବ୍ଲାଉଜ ପିସ୍ ବାଲା। ଦେଖୁନ୍, ଇହାଦେ ଆମେ ବ୍ଲାଉଜ ପିସ୍ ବାଲା ଦେଖମା। ବ୍ଲାଉଜ ପିସ୍ ବାଲା। ଆଚ୍ଛା, ଦାମ ମାନେ ସବୁ ଅଲଗା ଅଲଗା ଆଏବା ନା? ସବୁ ଅଲଗା ଅଲଗା। ଅଲଗା ଅଲଗା ଆଏବା। ଦେଖୁନ୍। ଏଟା ଉଲ୍ଟା ଅଛି। ଆରେ ବାହ, ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। 6200। 6200, ଦେଖୁନ୍। କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆଚ୍ଛା ଭାଇ, ଯେ ନମ୍ବର ଦେଇଛ ସେଟା ତମର ହେ କି ବାପାର ହେ? ସେଟା ବାପାର। ଆଚ୍ଛା, ଠିକ୍ ହେ। ତ ମ୍ୟାନେଜ ସେଟା କିଏ କରବେ? ତମେ କରବ ନା ବାପା କରବେ? ବାପା କରସନ୍। ଆଚ୍ଛା, ଠିକ୍। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ ଦେଖୁନ୍। ଇତାର ଦାମ ବତାବେ ଆଜ୍ଞା? 6300। 6300। ଆଉ କାଣା ଭେରାଇଟି ବାହାରିବା ଆମେ ଦେଖମା। ଡିଜାଇନ ଅଛି। ଆରେ ବାହ, ଫୁଲ ହେଭି ୱାର୍କ କଲେକ୍ସନ ଦେଖୁନ୍, ଶସ୍ତା ଡିଜାଇନ ଇଥି ନାଇଁ ହେଇ। ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା ହେ। ଆରେ ଭାଇ, ସେଥି ଫେର୍ ଆପଣମାନଙ୍କୁ ଦେଖୁନ୍, ପାଟ ଧଡ଼ି ମିଲୁଛେ। ଦେଖୁନ୍, ଫୁଲ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ହେ। ଦେଖୁନ୍, କେନ୍ତା ଲୁକ୍ ଆସୁଛେ। କେତେ ବୋଲୁଛନ୍? 6500। ମାତ୍ର 6500? ଆରେ ବାହ, ତ ଦେଖମା, ଆଉ ଏନ୍ତା କାଣା ସୁନ୍ଦର ସୁନ୍ଦର ହେଭି ବାହାରିବା। ଦେଖୁନ୍, ଓ ଭାଇ, ଦେଖୁନ୍, ଡାଇରେକ୍ଟ ଘରକେ ଆସିକିରି ଘିନି ନଉନ୍। ମାଛ ଡିଜାଇନ ନାଇଁ? ଦେଖୁନ୍, କେନ୍ତା କାମ ହେଇଛେ। କେତେ ଲଗାବେ ଇଟା? 6500। ମାତ୍ର, ମାତ୍ର 6500। ଦେଖୁନ୍, ଦେଖୁନ୍, ଆଉ କଲେକ୍ସନ ଦେଖୁନ୍, ଇଟା ଡବଲ ଧଡ଼ିର କଲେକ୍ସନ ଆପଣମାନେ ଦେଖୁନ୍, କେନ୍ତା କଲେକ୍ସନ ହେଇଛେ। ଇତାର ସଠିକ ଦାମ ବତାବେ ଆଜ୍ଞା, କେତେ ପଡୁଛେ? 5900 ଲାଗ୍ବା। ଆଜ୍ଞା, 5900ରେ ଡବଲ ଧଡ଼ି। ଆରେ ବାହ, ଦେଖୁନ୍, 6500 କାହିଁ ମିଲବାର ନାଇଁ, 5900 ଟଙ୍କାରେ ଚକାଚକ କଲେକ୍ସନ ଦେଖୁନ୍। ଆର୍ ଗୁଟେ ଦେଖୁନ୍, ଏଟା ଭାଇ ଘରେ ଧରିଛନ୍ କଲେକ୍ସନ। କିଛି ନାଇଁ ହେଲେ ବି ଆଜ୍ଞା, ଇଟା ତ 8000 ନୁ ଟଙ୍କାଟେ ବି କମ୍ ନାଇଁ ହୁଏ ମୋର୍ ହିସାବେ। 5900 ଲାଗିବା। ଆଜ୍ଞା, ଇଟା ବି 5900? 5900। 5900 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଇଟା ବି 5900? 5900। ଆରେ ଭାଇ, 5900ରେ ଦେଖୁନ୍ ଡବଲ ଧଡ଼ି, ଡବଲ ଧଡ଼ି। ଆରେ ଭାଇ, ପାଟ ମଡେଲ ଦେଖୁନ୍। ଇଟା ପଡ଼ବା? 5900। 5900। ଓ ଭାଇ, ଦେଖୁନ୍ କଲେକ୍ସନ ମାନେ, ଦେଖୁନ୍, ଇଟା ଗୁଟେ କେତେ ସୁନ୍ଦର ହେଇଛେ। 5900, ମାତ୍ର 5900 ଇତାର ଦାମ ହେ। ଆର୍ ଦେଖମା ଏନ୍ତା କାଣା ବାହାରିବା ଭେରାଇଟି ମାନେ। 5900। ଦେଖୁନ୍, ବୋଇତ ଡିଜାଇନ, 5900, ବହୁତ ବଢ଼ିଆ। ଦେଖୁନ୍, ଭାଇ ଘରେ ଆପଣମାନଙ୍କୁ ବାଛି ବାଛି କଲେକ୍ସନ ଦେଖଉଛନ୍। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଦେଖୁନ୍, 5900। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ବାଛି ବାଛି ଆନିଛନ୍ ଆଜ୍ଞା ଘରେ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଦେଖୁନ୍, ଇଟା କେନ୍ ଡିଜାଇନ ଉପରେ ଅଛେ? ଜାନି ନାଇଁ ହେବାର୍, ବାକି ବଢ଼ିଆ ଲାଗୁଛେ। କେତେ ହେବା? 5900 ସବୁ। 5900। ତ ଆମେ ଯାହା ଦେଖୁଛୁ 5900। ହଁ, ସବୁ 500, 5900। ଠିକ୍ ହେ। ତ ଭାଇ ଟିକେ ଦନାଦନ, ଦନାଦନ, ଫଟାଫଟ, ଫଟାଫଟ ଦେଖାବେ। 5900ରେ ଆଉ କାଣା ଆମକୁ ମିଲିଯିବା? ସବୁ 5900ରେ ହେବା। ଦେଖୁନ୍, 5900 ଟଙ୍କାର କଲେକ୍ସନ ମାନେ। ଦେଖୁନ୍, ଆର୍ ଇଟା ଗୁଟେ କଲେକ୍ସନ, 5900। ଏକ ସେ ବଢ଼କର ଏକ କଲେକ୍ସନ ମାନେ ଅଛେ, ସେଟା ବି ପୁରାପୁରି ଚିପେଷ୍ଟ ପ୍ରାଇସରେ। ଦେଖୁନ୍, ଇ କଲେକ୍ସନଟା 5900। 5900। ଇଏ ଭାଇ, ଦେଖୁନ୍, ଡବଲ ଧଡ଼ି 5900। ବିଶ୍ୱାସ ନାଇଁ ହେବାର, ଏତ୍କି କମ୍ ଦାମରେ ପୁରା ମାନେ ଡିମାଣ୍ଡିଂ କଲେକ୍ସନ ମାନେ ମିଲୁଛେ, ଡବଲ ଧଡ଼ି ମାନେ। ଦେଖୁନ୍, ତ ବେପାରୀ ମାନେ ଯଦି ଦେଖୁଛନ୍, ପାଇବାକେ ଚାହୁଁଛନ୍, ତ ଡାଇରେକ୍ଟ ଯେନ୍ ନମ୍ବର ଦିଆହେଇଛେ, ସେଥି କଣ୍ଟାକ୍ଟ କରୁନ୍। ଦେଖୁନ୍ ଇଟା। 5900। 5900, ଠିକ୍ ହେ, ଚଲବା, କିଛି ଅସୁବିଧା ନାଇଁ। ଦେଖୁନ୍, ଇ କଲେକ୍ସନଟା। 5900। 5900। ଆରେ ବାହ, କଲର ମାନେ ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍, 5900। ଏଟା ମାଛର ଦେଖ। ଇଟା ମାଛ ଡିଜାଇନ ନାଇଁ? ଦେଖୁନ୍। ମାଛ ଡିଜାଇନ, ମାଛ। ଆର୍ ଧଡ଼ି ଥି ମାଛ, ବଡି ଥି ବି ମାଛ। 5900। 5900। ଠିକ୍ ହେ। ଆଉ କେନ୍ଟା ବାହାରିବା? ଏଟା ଗୋଟେ। ଇଟା ଗୋଟେ, ନାଇଁ? ଆରେ ବାହ, ଦେଖୁନ୍, କେନ୍ତା କାମ ହେଇଛେ, ସାଇନିଂ ୱାର୍କ ହେଇଛେ, ନର୍ତ୍ତକୀ ଡିଜାଇନ। ହଁ, 5900। ଦେଖୁନ୍, ହେଭି ହେଭି କଲେକ୍ସନ ମାନେ ଦେଖୁନ୍, ଫୁଲ ସ୍ପିଡରେ ଆପଣ ମାନେ ଦେଖୁନ୍, ଆର୍ ଦାମ ମାନେ ଆପଣ ମାନେ ଦେଖୁନ୍। ଇଟାର ଦାମ ରଖିଛନ୍ ଆଜ୍ଞା? ଇଟା 7500। 7500। ଦେଖୁନ୍, କଲେକ୍ସନ ଦେଖୁନ୍, ଟ୍ରିପଲ ଧଡ଼ି, ତଲେ ତିନିଟା ଧଡ଼ି, ଉପରେ ତିନିଟା ଧଡ଼ି, ଦେଖୁନ୍ ପୁରା ଭଲ ଭାବେ। 7500। 7500। ତ ଫଟାଫଟ, ଫଟାଫଟ କଭର କରୁନ୍ କଲେକ୍ସନ ମାନେ, 3D pattern collection ମାନେ ଦେଖୁନ୍। ଇଟା ଛଟା ଧଡ଼ି, ତଲେ ତିନିଟା ଆଉ ଉପରେ ତିନିଟା, ଛଟା ଧଡ଼ି କଲେକ୍ସନ ହେ। ଇଟା କେତେ ପଡ଼ବା? 7500। 7500। ଦେଖୁନ୍, 7500 ଇତାର ଦାମ ଅଛେ। ପୁରା ଭଲ ଭାବେ ଆପଣ ମାନେ ଦେଖୁନ୍, ଫଟୋ ନଉଥିବେ, ବିଲକୁଲ ବି ମିସ୍ ନାଇଁ କରବେ ଗୁଟେ ବି କଲେକ୍ସନ। ଆର୍ ଆଉ କାଣା ବାହାରିବା? ଇଟା ଗୁଟେ କେନ୍ ଡିଜାଇନ ଉପରେ ଅଛେ? ଆରେ ବାହ! ସବୁ ନୂଆ ନୂଆ ପ୍ୟାଟର୍ନ। ଆରେ ପୁରାପୁରି ନୂଆ ନୂଆ ପ୍ୟାଟର୍ନ ମାନେ ଦେଖୁନ୍, ନା ଧରବାଟା ମୁସ୍କିଲ ହେଇଯାଉଛି, ଯେନ୍ତା ଯେନ୍ତା ଡିଜାଇନ ମାନେ ହେଇଛେ ଯେ, ବାକି କଡ଼ା କଡ଼ା ଡିଜାଇନ ମାନେ ହେଇଛେ। କେତେ ଲଗାବି ଇଟା? 7500। 7500। ଦେଖୁନ୍, କ୍ୱାଲିଟି ଡବଲ ଧଡ଼ି, ଟ୍ରିପଲ ଧଡ଼ି ଶାଢ଼ୀ ମାନେ ଦେଖୁନ୍, ଇଟା ଦେଖୁନ୍, ମାନେ 3D pattern ସବୁ ଶାଢ଼ୀ। 7500। 7500। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ଆର୍ ବି ଦେଖମା ଏନ୍ତା କଲେକ୍ସନ ମାନେ। ଦେଖୁନ୍, ଭରିଛେ ଶାଢ଼ୀ ତ ଯେତ୍କି ଅଛି ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ। ଦେଖୁନ୍, 7500 ଟଙ୍କାର ଇ କଲେକ୍ସନ ଦେଖୁନ୍। ଆରେ ବାହ, ସାଇନିଂ କଲେକ୍ସନ ଦେଖୁନ୍, shining collection, colour contrast collection ଦେଖୁନ୍, କେତେ ସୁନ୍ଦର ହେଇଛେ। 7500। ଦେଖୁନ୍, ହେଭି ହେଭି କଲେକ୍ସନ ମାନେ, 7500। ଆର୍ ଦେଖମା କଲେକ୍ସନ ମାନେ, ଭେରାଇଟି ମାନେ, ସବୁ ଗୁଟେ ଗୁଟେ କରି ଦେଖମା। ଆପଣ ମାନକୁ ଭିଡିଓ କେନ୍ତା ଲାଗୁଛେ, ଗୁଟେ ପ୍ୟାରା ସା କମେଣ୍ଟ କରି ଜଣାଉନ୍। ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ ବି କରି ନଉନ୍, ବିଲକୁଲ ବି ନାଇଁ ଭୁଲବେ। ଆର୍ ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ କେନ୍ତା କାମ ହେଇଛେ, ବଡି ସାଇଡ୍ ଦେଖିଦେମା। ଦେଖୁନ୍, କେତେ ଲଗାବେ? 7500। 7500। ଦେଖମା, ଆଉ ସୁନ୍ଦର ସୁନ୍ଦର ଭେରାଇଟି ମାନେ, ପ୍ୟାଟର୍ନ ମାନେ ଦେଖୁନ୍, କେନ୍ତା କାମ ହେଇଛେ। ଆଜ୍ଞା, ପାଟ ଶାଢ଼ୀ ମାନେ ବି ଇଥର ଅଛେ ନାଇଁ? ପାଟ ମାନେ ଅଛେ। ଠିକ୍, ତ ଆପଣମାନଙ୍କୁ ଯାହାକୁ ବି ପାଟ ଶାଢ଼ୀ ଦରକାର, ଆପଣମାନେ ମେସେଜ କରୁନ୍। ତାକୁ ଟିକେ ହ୍ୱାଟ୍ସଆପ୍ କରିଦେବେ ତ, ପାଟ ଶାଢ଼ୀ କଲେକ୍ସନ ଯାହାକୁ ଦରକାର। ହଁ। ଠିକ୍, ଇତାର ଦାମ ବତାବେ? 7400। 7400। ଠିକ୍। ଆଉ କାଣା ଦେଖୁନ୍, ହେ କେତେଟା କଲେକ୍ସନ ଅଛେ, ଆମେ ଦେଖମା। 7500। ଦେଖୁନ୍, 7500 ମାନେ, ଦେଖୁନ୍, 7500 ଟଙ୍କାର କଲେକ୍ସନ। ଦେଖୁନ୍, ଫାଇନାଲ ଦାମ ଆପଣମାନଙ୍କୁ ଇଟା ପଡ଼ବା 6200। ଠିକ୍। ଆଚ୍ଛା ଭାଇ, ଏତ୍କି ଏତ୍କି ଖୁଲ ହେଲା, ଏତ୍କି ଏତ୍କି ଖୁଲ। ଆଉ ଦନାଦନ, ଦନାଦନ ମାର। ଦେଖୁନ୍, କଲେକ୍ସନ ମାନେ। 6200। 6000? 200। 6200। ଆର୍ ଭାଗେ ଖୁଲବେ, ଆର୍ ଭାଗେ। ଇଟା ଡିଜାଇନ ହେଲେ ଦେଖି ନାଇଁ ହୁଏ। ଆର୍ ଭାଗେ ଖୁଲୁନ୍। ଭଲସେ ଦେଖମା, 6200 ବତାଲେ ନାଇଁ? 6200। 6200, ବ୍ଲାଉଜ ପିସ୍ ଇଥି ଅଛେ। ସବୁଥି ବ୍ଲାଉଜ ପିସ୍ ଅଛେ, ଦେଖୁନ୍, 6200 ଏ। ଦେଖମା, ଆଉ ଏନ୍ତା କିଛି କଲେକ୍ସନ ମାନେ ଦେଖୁନ୍, ମାନବାକେ ପଡବା, ଏତ୍କି ସ୍ପିଡରେ ଦେଖଉଛନ୍, ମାନବାକେ ପଡବା। ଦେଖୁନ୍, 6200। ମିଲନ ବଡି ବାନ୍ଧ କଲେକ୍ସନ ଦେଖୁନ୍, 6200। ସବୁଥି ଆପଣମାନଙ୍କୁ ବ୍ଲାଉଜ ପିସ୍ ମାନେ ମିଲବା। ଦେଖୁନ୍, ଆଉ କଲେକ୍ସନ ମାନେ, ଇଥି କେନ୍ତା କାମ ହେଇଛେ ଆମେ ଦେଖମା। 6200। 6200। ଏକ ସେ ବଢ଼କର ଏକ କଲେକ୍ସନ ମାନେ। ଆଉ କାଣା ବାହାରିବା? କଲସ ଡିଜାଇନ ଅଛି, 6200। ଆରେ ବାହ, 6200। କଲସ ଡିଜାଇନ। କଲସ ଡିଜାଇନ। ଆରେ ବାହ, କଲସ ଡିଜାଇନ, ଶଙ୍ଖ ଡିଜାଇନ, 6200। ଦେଖୁନ୍, ସେଟା ଫେର ବଡି ବାନ୍ଧ ହେଇଛେ ମିଲନ ଥି, ମିଲନ ଡିଜାଇନ। ବ୍ଲାଉଜ ପିସ୍ ବାଲା ନାଇଁ? ସବୁ ବ୍ଲାଉଜ ପିସ୍। ବହୁତ ବଢ଼ିଆ, ବ୍ଲାଉଜ ପିସ୍ ବି ଅଛେ, 6200। ଆଉ କାଣା ଅଛେ, ଆଉ କାଣା ଅଛେ? ବାପରେ, ସବୁ ଯୁଡ଼ି ଯୁଡ଼ି ଅଛେ, ଆପଣମାନେ ଦେଖି ପାରୁଛନ୍। ଯେତେ ଯୁଡ଼ି ଖୋଜିବେ ଆପଣଙ୍କୁ ମିଲବା। 6200। 6200। 6200। ହଁ, ଦେଖୁନ୍, ଖାଲି ଯୁଡ଼ି ଯୁଡ଼ି ହିସାବେ ଅଛେ, ହେଭି ହେଭି କଲେକ୍ସନ ମାନେ ଆପଣଙ୍କୁ ଯେତେ ଯୁଡ଼ି ଦରକାର ମିଲବା, ମିଲିଯିବା। 6200। ଦେଖୁନ୍, 6200, ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ ହେଇଛେ। ତାଜମହଲ, ୱାଓ, ତାଜମହଲ କଲେକ୍ସନ ଦେଖୁନ୍। ଆରେ ବାହ, ଇଟା ବି ମିଲନ ଡିଜାଇନ ହେଇଛେ। 6200। 6200, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍, ସବୁ ବ୍ଲାଉଜ ପିସ୍। ବହୁତ ବଢ଼ିଆ, ସବୁଥି ବ୍ଲାଉଜ ପିସ୍ ଆସୁଛେ। ଦେଖୁନ୍ ଇତାର ଲୁକ୍, 6200। ପୁରା ଭଲସେ ଦେଖୁନ୍, ଫୁଲ ବଡିର କାମ କେନ୍ତା ହେଇଛେ। ଏଟା ପଡବା 6000। 6000 ଟଙ୍କା। ଓ ଭାଇ, ଦେଖୁନ୍, ଫାଇନାଲ ବତାଲେ ଇଟା 6000 ଆପଣଙ୍କୁ ପଡିଯିବା ବ୍ଲାଉଜ ପିସ୍ ସାଙ୍ଗେ। ନା, ନା, ମିଲନ ବ୍ଲାଉଜ, ମିଲନ ବ୍ଲାଉଜ। ଇଥି ବ୍ଲାଉଜ ପିସ୍ ନାଇଁ ନ? ମିଲନ। ଆଚ୍ଛା, ଇଥି ମିଲନ, ପୁରା ମିଲନ କାମ ହେଇଛେ। 6000। ଠିକ୍। ତାର ଅଲଗା କଲର ନାଇଁ? ହେଇ ଗୁଟେ ଦାମ? ହେଇ ଗୁଟେ ଦାମ। ଚଲୋ, ଠିକ୍। 6200। ଦେଖୁନ୍, 6200 ଟଙ୍କାର କଲେକ୍ସନ ମାନେ ଦେଖୁନ୍, ଇଟା ବି ମିଲନ କାମ ହେ ନାଇଁ? ଦେଖୁନ୍, କେନ୍ତା ଲୁକ୍ ଆସିଛେ ଆପଣ ଦେଖୁନ୍, 6200। 6200। ଦେଖୁନ୍, ଆର୍ ଗୁଟେ ଭେରାଇଟି, 6200, ମିଲନ ଡିଜାଇନ ରେ। ନର୍ତ୍ତକୀ ଡିଜାଇନ ବି ହେଇଛେ, ଘୋଡ଼ା ଡିଜାଇନ, କୋଣାର୍କ ଚକ୍ର ବି ହେଇଛେ। ଆଉ ଦେଖୁନ୍, ଦେଖୁନ୍, ଇ କଲେକ୍ସନ ଇଥି କେନ୍ତା ହେଇଛେ? 6500। ଆଜ୍ଞା, 6500। ଦେଖୁନ୍, କାମ ଦେଖୁନ୍, କେତେ ହେଭି ହେଇଛେ। କଲେକ୍ସନ ମାନେ ଦେଖି ପାରୁଛନ୍, ଖାଲି ନୂଆ ନୂଆ କଲେକ୍ସନ ହେ। 6500। 6500। ଦେଖୁନ୍, ଆର୍ ଦେଖମା ଏନ୍ତା କାଣା ସୁନ୍ଦର କଲେକ୍ସନ ମାନେ ଅଛେ। ଏଟା ଗୁଟେ ନୂଆ କଲେକ୍ସନ। ଆଚ୍ଛା, ଗୁଟେ ନୂଆ ଡିଜାଇନ। ଆରେ ବାହ, ଦେଖୁନ୍। ପାଟ ମଡେଲ। ପାଟ ମଡେଲ କଲେକ୍ସନ ଦେଖୁନ୍, ପୁରା ହେଭି କଲେକ୍ସନ। 7500। ପାଟ ମଡେଲ ଫେର ଦେଖୁନ୍, 7500ରେ ଆପଣଙ୍କୁ ମିଲୁଛେ। ଲୁକ୍ ଦେଖି ପାରୁଛନ୍। ବ୍ଲାଉଜ ପିସ୍ ବାଲା ହେ ନାଇଁ? ଦେଖୁନ୍, ବ୍ଲାଉଜ ପିସ୍ ବାଲା ହେ। ପାଟ ମଡେଲ ସମ୍ବଲପୁରୀ ଶାଢ଼ୀ 7500 ବେଲେ। ଠିକ୍। ଦେଖମା, ଆଉ ଏନ୍ତା ହେଭି ହେଭି କଲେକ୍ସନ ମାନେ ହୋଲସେଲ ଦାମରେ ଡାଇରେକ୍ଟ ଆପଣ ମାନେ ବରପାଲିର ହୋଲସେଲର ଆଜ୍ଞାଙ୍କର ଘରୁ କଲେକ୍ସନ ଦେଖୁଛନ୍। ଦେଖୁନ୍। 7000। 7000। ଦେଖୁନ୍, କେତେ ସୁନ୍ଦର ହେଇଛେ। ମାତ୍ର 7000 ଇତାର ଦାମ ଲଗେଇ ନେଇଛନ୍। ଆଜ୍ଞା, ଇଟା ଫାଇନାଲ ଦାମ ହେ ତ? ଫାଇନାଲ ଦାମ ଏଟା। ଚଲୋ, ଠିକ୍ ହେ। ତ ଦେଖମା, ଆଉ କେନ୍ କଲର, କେନ୍ ଡିଜାଇନ ଉପରେ ବାହାରିବା ଯେ। 7000। ଆରେ ବାହ, ଇଟା ବି 7000। ଦେଖୁନ୍, ବଡି ବାନ୍ଧ ମିଲନ ଡିଜାଇନ ହେଇଛେ, ଦେଖୁନ୍ କେନ୍ତା ଲାଗୁଛେ। 7500। 7000। 7000। 7000। 7000। ଚଲୋ, 7000 ଇଟା ଦାମ ଲଗେଇ ନେଇଛନ୍। ଆର୍ ଆଉ କାଣା ବାହାରିବା? ଇଟା ସବୁ 7000। ଇଟା 7000। ଦେଖୁନ୍, ଇଟା ବି 7000 ଆସିଯିବା। ଦେଖୁନ୍ କେନ୍ତା କାମ ହେଇଛେ। ଠିକ୍। ଆଉ କାଣା ବାହାରିବା, ଆଉ କାଣା ବାହାରିବା? ଦେଖୁନ୍, ଇଟା ବି, ଇଟା ପଡବା? 7000। 7000। ଦେଖୁନ୍, ପୁରା ଭଲସେ ଦେଖୁନ୍, ଗୁଟେ ବି ଡିଜାଇନ ଆପଣ ମାନେ ମିସ୍ ନାଇଁ କରବେ। ଡାଇରେକ୍ଟ ଆପଣଙ୍କୁ 7000 ଲଗେଇ ନେଇଛନ୍। ଆଉ କାଣା ବାହାରିବା? ଆଉ କାଣା ବାହାରିବା? ଇଟା ଗୁଟେ, ଇଟା କେତେ ପଡବା? 7000। ଇଟା ବି? 7000। 7000। ଚଲୋ, ଠିକ୍। ଦେଖୁନ୍, ଆର୍ ଭାଗି ଖୋଲବେ ତ, ହଁ, ଠିକ୍। ହେନ୍ତା ହେଲେ ଭଲ୍ ଲାଗୁଛେ। ଠିକ୍। ଇଟା କେନ୍ତା କାମ ହେଇଛେ ଆମେ ଦେଖମା। ଆରେ ବାହ, ଧଡ଼ି ସବଟା ୱାର୍କ ହେଇଛେ। କାମ ମାନେ ଆପଣ ମାନେ ଦେଖୁନ୍, କେତେ ସୁନ୍ଦର ହେଇଛେ। ମୟୂରୀ ମୟୂରୀ କାମ ଆପଣ ମାନେ ପାଇବେ ଦିହି ସାରା। 7000। 7000। ଠିକ୍। କଲେକ୍ସନ ଦେଖୁନ୍। ଇତାର ଦାମ ବତାବେ? 6500। 6500। ଦେଖୁନ୍, ପୁରାପୁରି ହାତ ବୁନେଇ ଆର୍ ସୁତି ଶାଢ଼ୀ କଲେକ୍ସନ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଦେଖିନେଲେ। ତ ଆପଣ ମାନଙ୍କୁ ସାଙ୍ଗ ଶାଢ଼ୀ ଦରକାର ତ ଆପଣ ମାନେ କଣ୍ଟାକ୍ଟ କରବେ। ଆର୍ ଦେଖୁନ୍, ବହୁତ ଶାଢ଼ୀ ମାନେ ହ୍ୟାଙ୍ଗିଂ କରାହେଇଛେ, ସେଟା ଦେଖା ବି ନାଇଁ ହେଇ। ତ ଏଥର ମୁଇଁ ସାନ ଭାଇ ନୁ ବିଦା ନଉଛେ। ଠିକ୍ ଭାଇ, ମୁଇଁ ଭେଟ ହମା ଆର୍ ଗୁଟେ ହପ୍ତା ପରେ। ହଁ। ବାହାରୁଛେ, ଜୁହାର। ଜୁହାର। ବାବୁକେ ବି ଜୁହାର, ଆର୍ ଆଜ୍ଞା ଆପଣଙ୍କୁ ବି ନମସ୍କାର। ଜୁହାର, ନମସ୍କାର ଆଜ୍ଞା।